Hello everyone, welcome to our channel Maths Beginning. ଆମେ ପାର୍ଟ 1ରେ ଯୋଗ ପ୍ରକ୍ରିୟା ଓ ବିଯୋଗ ପ୍ରକ୍ରିୟା ପଢ଼ନା ପୂର୍ଣ୍ଣ ସଂଖ୍ୟାର। ଆଜି ଆମେ ପାର୍ଟ 2ରେ ଗୁଣନ ପ୍ରକ୍ରିୟାର ସବୁ ଜିନିଷ ମାନେ ପଢ଼ମା, ଯେନ୍ଟା କି ବେସିକ ମାନେ। ତ ଦୁଇଟା ସଂଖ୍ୟା ମଧ୍ୟରେ କାଣା ସେ ସମ୍ପର୍କ ବା ପ୍ରକ୍ରିୟା ମାନେ ଅଛେ ଦେଖମା। ତ ପହଲା ହଉଛେ ଦେଖୁନ୍, ଧନାତ୍ମକ ସଂଖ୍ୟା ସହ ଧନାତ୍ମକ ସଂଖ୍ୟାର ଗୁଣନ କରବାର ଆମକେ ଅଛେ। ତ ଏଟାକେ ଗୁଟେ ଛୋଟ ଏକ୍ଜାମ୍ପଲରୁ ବୁଝମା। ଆମେ ଆଘଲିନୁ ଜାନିଛୁଁ ଯେ 5 ଗୁଣନ 3କେ ଆମେ କାଣା ଲେଖି ପାରମା? 5 ଯୁଗ 5 ଯୁଗ 5 ଲେଖି ପାରମା। ତିନଟା 5 ଲେଖଲେ ଯାହା, 5 ଗୁଣନ 3 ଲେଖଲେ ତାହା। ବା ଏଟାକେ ଆମେ ଆଉ ଗୁଟେ ହିସାବେ ଲେଖି ପାରମା, 3କେ ପାଞ୍ଚଟା ବି ଲେଖି ପାରମା, 3 ପ୍ଲସ୍ 3 ପ୍ଲସ୍ 3 ପ୍ଲସ୍ 3 ପ୍ଲସ୍ 3 ଲେଖିଦେମା। ତ ଆମେ ଇଟା ଲେଖୁଁ କି ଇଟା ଲେଖୁଁ କି ଇଟା ଲେଖୁଁ, ଯେନ୍ଟା ଲେଖଲେ ବି ସବୁ ସମାନ ଏକା ହେବା। 5 ତିରି 15, ତିନଟା 5 ବି 15, ଆରୁ ପାଞ୍ଚଟା 3 ବି 15 ଏକା କୁହାଯାଏସି। ତ ଇଟାକେ ଆମେ କାଁ ବୋଲିଛେ ଇନେ, ପ୍ରକ୍ରିୟା କାଣା ବୋଲିଛେ? ଧନାତ୍ମକ ସଂଖ୍ୟା ସହ ଧନାତ୍ମକ ସଂଖ୍ୟାର ଗୁଣନ ଆମକେ କରବାର ଅଛେ। ତ ଧନାତ୍ମକ ସଂଖ୍ୟାଟା ନେଇଗନି ଭାବିନୁନ୍ +5, ଆଉ ଗୁଟେ ଧନାତ୍ମକ ସଂଖ୍ୟା ବୋଲିଛେ ଗୁଣନ କରବାର ଅଛେ +4 ନେଇଗନି। ତ ଇମେନକେ ମତେ ଦୁଇଟାକେ ଗୁଣନ କରବାର ଅଛେ। ତ ମୁଇଁ ଯେନ୍ତା ଇଟା ଉପରେ ଲେଖିଛେ ହେନ୍ତା ଇନେ ବି ଲେଖି ପାରମି। ତ ଆମକେ ଦେଖୁନ୍, 4 ଆମକେ କେତେଟା ନେବାର ଅଛେ? ପାଞ୍ଚଟା ନେବାର ଅଛେ। +4 +4 +4 +4 +4। ବୋଇଲେ 4 ମୁଇଁ ପାଞ୍ଚଟା ନେମି ଯାହା, 5 ନେଇଥିଲେ ବି ଚଲିଥିତା, ଯେହେତୁ ଆମେ ଏନ୍ତା ବି ଲେଖି ପାରମା, ଏନ୍ତା ବି ଲେଖି ପାରମା। ତ ଏଟାକେ ଆମେ ଯୋଗ କରମା। ଯେହେତୁ ଗୁଣନ ପ୍ରକ୍ରିୟା ହଉଛେ କୌଣସି ସଂଖ୍ୟାର କ୍ରମିକ ଯୋଗ କ୍ରିୟା। 4 ଆର୍ 4 ମିଶାନି ବୋଇଲେ କାଣା ହେଇଯିବା? +8 ହେଇଯିବା। ଆଉ ବାକି ଯେନ୍ତା ଥିବା ସେନ୍ତା ଲେଖମା, +4 +4, ତିନଟା ରହେଲା, ଯେହେତୁ ଦୁଇଟା ମିଶଲା ଇନେ। ହେନ୍ତା ଦେଖୁନ୍, ଫେର୍ ଦୁଇଟା ମିଶାମା, 8 4 12 ହେଇଯିବା, ପ୍ଲସ୍ ଆର୍ ଦୁଇଟା ବଞ୍ଚଲା, +4 +4। ହେନ୍ତା ଦେଖୁନ୍ ଇନେ 12 ଆର୍ 4କେ ମିଶାମା ବେଲେ କେତେ ହେବା? 12 4 16 ହେଇଯିବା, ଆଉ ଇନେ +4। ଇନେ ଦେଖୁନ୍, 16 4 20 ହେଇଯିବା। ତ କେତେ ହେଇଯିବା ଆମର ଆନ୍ସର? +20 ହେଇଯିବା। ଇନେ ଆମେ ଚାହେମା ବେଲେ ଇନେ ଡାଇରେକ୍ଟ ବି କରିପାରମା, 5 ଚାଉ 20 କରିପାରମା। କିନ୍ତୁ ଆପଣମାନକେ ମୁଇଁ ଦେଖଉଛେଁ ଯେ ଆକ୍ଚୁଆଲରେ ଗୁଣନ ପ୍ରକ୍ରିୟା କ୍ରମିକ ଯୋଗ କ୍ରିୟାରେ ବି ଆମେ ଲେଖି ପାରମା, ଯେନ୍ତା କି ଗୁଟେ ଗୁଟେ କରି ଆମେ ଯଦି ଯୋଗ କରିତେଲ୍ ଯିମା ବେଲେ +20 ବାହାରିବା। ଇଟା କାଁ ଯେ ମୁଇଁ ଏନ୍ତା କରନି, ଇହାଦେ ଆମେ ଜାନମା। ତ ଆସୁନ୍ ଇ ଉଦାହରଣକେ ଆମେ ସଂଖ୍ୟା ରେଖାରେ ବୁଝମା। ଯେନ୍ତା କି 5 ଚାଉ 20 ହେଇଥିଲା, ଆମେ ଯେତେବେଲେ କରନା କ୍ରମିକ ଯୋଗ କ୍ରିୟାରେ, ସେଟା କାଁ ଯେ କରାଗଲା, 4 4 କାଁ ଯେ ମିଶାଗଲା? ଦେଖୁନ୍, ଯେହେତୁ 4 ଆମକେ କେତେଟା ମିଶାବାର ଅଛେ? ପାଞ୍ଚଟା ମିଶାବାର ଅଛେ। ତ ଆମେ କେନୁ ଆରମ୍ଭ କରସୁଁ? ଆରମ୍ଭ ବିନ୍ଦୁ ହଉଛେ 0ରୁ। ଆମକେ 4 ମିଶାବାର ଅଛେ, ପହଲା 4 ନିକେ ଯିମା, ତାପରେ ଗୁଟେ 4 ସରଲା, ଦୁଇଟା 4, ତିନଟା 4, ଚାରଟା 4 ଆଉ ପାଞ୍ଚଟା 4। ଆମେ କରିଥିନା ହେନ୍ତା, 4 କେତେଟା ମିଶେଇଥିନା? ପାଞ୍ଚଟା 4କେ 20 ହଉଥିଲା, ଯେନ୍ଟା କି ଆମେ କ୍ରମିକ ଯୋଗ କ୍ରିୟା ହିସାବେ କରିଥିନା। ତ ଏଟାକେ ଯଦି ଆମେ ସଂଖ୍ୟା ରେଖାରେ ଦର୍ଶାମା ବେଲେ କେତେଟା 4 ନେବାର ପଡ଼ବା ଆମକେ? ପାଞ୍ଚଟା 4 ନେବାର ପଡ଼ବା ଏନ୍ତା କରି, ତାପରେ ଯାଇକରି ଆମେ ଆନ୍ସରକେ ପହଞ୍ଚିମା, ଯେନ୍ଟା କି 20 ଆମର ଆନ୍ସର ହେଇଯିବା। ଧନାତ୍ମକ ସଂଖ୍ୟା ସହ 0ର ଗୁଣନ କଲେ କାଣା ହେସି ଯେ ଆମେ ଦେଖମା। ତ ଆପଣମାନେ ଜାନିଛନ୍, ଏଟାକେ ଆମେ ଏକ୍ଜାମ୍ପଲରେ ନେମା, ଯଦି 5 ଇଣ୍ଟୁ 0 କରିଦେମା, ଯେହେତୁ ଗୁଟେ ଧନାତ୍ମକ ସଂଖ୍ୟା, ତାର ସହ 0ର ଗୁଣନ ଆମକେ କରବାର ଅଛେ। 5 ଗୁଣନ 0 ଲେଖମା ଯାହା ହେବା, ଆମେ ଯଦି ତାକେ ଧନାତ୍ମକ ବୋଲଛୁଁ ବେଲେ ପ୍ଲସ୍ ନେସୁଁ ଧନାତ୍ମକକେ, ଧନାତ୍ମକ ବେଲେ ପ୍ଲସ୍ ନେସୁଁ, ତ +5 ଗୁଣନ 0 ଲେଖଲେ ବି ତାହା ଏକା ହେବା। ଇନେ ବି 5 ଶୂନେ 0 ହେବା, ଆର୍ ଇନେ ବି +5 ଇଣ୍ଟୁ 0 ବି 0 ଏକା ହେବା। ତ ଇନେ ଆମେ ଇଟା କହିପାରମା, ଯଦି 3 ଗୁଣନ 0 ନେମା ବେଲେ ବି 3 ଶୂନେ 0 ହେବା, ବା ଇଟାକେ ଆମେ ଏନ୍ତା ଲେଖିପାରମା, +3, ଯେହେତୁ ଧନାତ୍ମକ ବୋଲସୁଁ, ଗୁଣନ 0 ଲେଖମା ବେଲେ ବି 0 ଏକା ହେବା। ତ ଏଥିରୁ ଆମେ ଇଟା ଜାନନା ଯେ ଧନାତ୍ମକ ସଂଖ୍ୟା ସହ ଯେକୌଣସି 0ର ଗୁଣନ ହେଲା, ଧନାତ୍ମକ ସଂଖ୍ୟା ସହ 0ର ଗୁଣନ ହେଲା ବେଲେ 0 ଏକା ବାହାରିବା। ତ ଆମେ ଇଟା କହିପାରମା ଯେ ଧନାତ୍ମକ ସଂଖ୍ୟା ଗୁଣନ 0 କରାଗଲା ବେଲେ ଗୁଣଫଳ ସବୁବେଲେ ଶୂନ ଏକା ବାହାରେ। ଧନାତ୍ମକ ସଂଖ୍ୟା ସହ ଋଣାତ୍ମକ ସଂଖ୍ୟାର ଗୁଣନ କାଣା ହଉଛେ ଦେଖମା। ଆପଣମାନେ ଆଘଲିନୁ ଜାନିଛନ୍ ଯେ ଯଦି ଆମେ ଧନାତ୍ମକ ସଂଖ୍ୟା ଗୁଟେ ଗୁଣନ ଆଉ ଗୁଟେ ଧନାତ୍ମକ ସଂଖ୍ୟା କର୍ମା ବେଲେ ଉତ୍ତର କାଣା ହଉଥିଲା? ତ ଏଟାକେ ମୁଇଁ ଏନ୍ତା ଲେଖିପାରମି, 4 ଗୁଣନ 5 ଲେଖିପାରମି, କିମ୍ବା 5 କେତେଟା ଲେଖିପାରମି? ଚାରଟା ବି ଲେଖିପାରମି। 5 ପ୍ଲସ୍ 5 ପ୍ଲସ୍ 5, ଯେନ୍ଟା କି ହେସି 4 ପଞ୍ଚା 20। ତ ପ୍ଲସ୍ 20 କହିପାରୁଁ କିମ୍ବା ଆମେ 20 ବି କହିପାରୁଁ। ତ ଇଟା ତ ଆମେ ଜାନିଛୁଁ, ଧନାତ୍ମକ ସଂଖ୍ୟା ସହ ଧନାତ୍ମକ ସଂଖ୍ୟାର ଗୁଣନ ହେଲେ ଧନାତ୍ମକ ସଂଖ୍ୟା ବାହାରସି। ଆମକେ କାଣା କରବାର ଅଛେ? ଧନାତ୍ମକ ସଂଖ୍ୟା ସହ ଋଣାତ୍ମକ ସଂଖ୍ୟାର ଗୁଣନ କରବାର ଅଛେ। ତ ଆମେ ଧନାତ୍ମକ ସଂଖ୍ୟା ନେଇଗନା ଭାବିନୁ ପ୍ଲସ୍ 4 ବୋଲିକରି, ଆଉ ଆମକେ ଗୁଣନ କରବାର ଅଛେ କେନ୍ ସଂଖ୍ୟା? ଋଣାତ୍ମକ ସଂଖ୍ୟା। ଋଣାତ୍ମକ ବେଲେ ମାଇନସ୍ ସଂଖ୍ୟା। ତ ଇଟାକେ ଆମେ ଗୁଣନ କର୍ମା। ତ ଆମେ ଇଟା କହିପାରମା କେଁ? 4 ଗୁଣନ ମାଇନସ୍ 5, ଏନ୍ତା କହିପାରମା, କିମ୍ବା ଯେନ୍ତା ଇଟା ଲେଖନା ହେନ୍ତା ଆମେ ଲେଖିପାରମା। ମାଇନସ୍ 5 କେତେଟା ଅଛେ? ଚାରଟା। ମାଇନସ୍ 5 ପ୍ଲସ୍ ମାଇନସ୍ 5, ଇଟାକେ ଆମେ ବ୍ରାକେଟ୍ରେ ରଖୁଁ, ପ୍ଲସ୍ ମାଇନସ୍ 5 ପ୍ଲସ୍ ମାଇନସ୍ 5। ଦୁଇଟା ଚିହ୍ନ ସାଙ୍ଗେ ରହି ପାରନ୍, ବ୍ରାକେଟ୍ ଦେଇଦେଲେ ଆମକେ ଆସାନ ହେବା। ତ ଦେଖୁନ୍, ପହଲା ଆମେ ଯେନ୍ତା ଯୋଗ କରୁଥିନା ହେନ୍ତା କର୍ମା। ମାଇନସ୍ 5 ଆର୍ ମାଇନସ୍ 5 ଦୁଇଟା ମିଶବେ, ଯେହେତୁ ଯୋଗ ଅଛେ, ତ ଇନେ କାଣା ହେଇଯିବା? ମାଇନସ୍ 10 ହେଇଯିବା, ପ୍ଲସ୍ ଇନେ ମାଇନସ୍ 5 ଗୁଟେ ବଚଲା, ପ୍ଲସ୍ ଆଉ ଗୁଟେ ମାଇନସ୍ 5 ବଚଲା, ଯେହେତୁ ଦୁଇଟା ବଚି ଗଲେ। ହେନ୍ତା ଆଉ ଥରେ ଯୋଗ କର୍ମା ଏଟାକେ, ତ 10 ଆର୍ 5 ମିଶଲେ କେତେ ହେବା? ମାଇନସ୍ 15 ପ୍ଲସ୍ ଆର୍ ଗୁଟେ ମାଇନସ୍ 5 ବଚଲା। ତ ଦୁଇଟା ଯୋଗ କର୍ମା, ମାଇନସ୍ 15 ଆର୍ ମାଇନସ୍ 5 ଯୋଗ କଲେ କାଣା ହେଇଯିବା? ମାଇନସ୍ 20 ହେଇଯିବା ଆମର୍ ଆନ୍ସର। ଇଟା କାଏଁ ଏନ୍ତା କରନି ଯେ ଆମେ ସଂଖ୍ୟା ରେଖାରେ ବୁଝମା। ଆସୁନ୍ ଆମେ ଇଟାକେ ସଂଖ୍ୟା ରେଖାରେ ବୁଝମା। ତ ଆମେ ଜାନନା ଯେ ଧନାତ୍ମକ ସଂଖ୍ୟା ଗୁଣନ ଋଣାତ୍ମକ ସଂଖ୍ୟା ହେଲେ ଗୁଟେ ଋଣାତ୍ମକ ସଂଖ୍ୟା ଏକା ପାଉଛୁ ଆମେ। ତ 4 ପଞ୍ଚା 20 ମାଇନସ୍ 20 କେନ୍ତା ହେଲା, ଇହାଦେ ଆମେ ସଂଖ୍ୟା ରେଖାରେ ବୁଝମା। ତ ଦେଖୁନ୍, ମାଇନସ୍ 5 କେତେଟା ଅଛେ? ଚାରଟା ଅଛେ, ତ ଆମକେ ଚାର ଥର ଯିବାର ଅଛେ। ଆରମ୍ଭ ବିନ୍ଦୁ ସବୁବେଲେ ପ୍ଲସ୍ ଶୂନରୁ ହେସି, ବେଲେ ଶୂନଟା ପ୍ଲସ୍ ନିସେ କି ମାଇନସ୍ ନିସେ, ତ ଶୂନରୁ ଏକା ଆରମ୍ଭ ହେସି। ତ କେତେ ଥର ଯିବାର ଅଛେ ଆମକେ? ଚାର ଥର। ତାର ଅର୍ଥ 1, 2, 3, 4। ତ ଆମେ ସଂଖ୍ୟା ରେଖାରେ ଦର୍ଶେଇ ପାରମା ଯେ ମାଇନସ୍ 20 ଆମର ଆନ୍ସର ହେଇଯିବା। ତ 4 ପଞ୍ଚା 20 ହେଲା କେତେ? ମାଇନସ୍ 20। ତ ସଂଖ୍ୟା ରେଖାରେ ଦର୍ଶାଲେ 5 କେତେ ଥର ନେବାର ଅଛେ? ଚାର ଥର ନେବାର ଅଛେ। ଯେହେତୁ ଆମେ ଏନ୍ତା କରିଥିନା ନା, ମାଇନସ୍ 5 plus minus 5 plus minus 5 plus minus 5। ତ ଆମକେ କେତେ ଥର ନେବାର ଅଛେ? ଚାର ଥର ନେବାର ଅଛେ। ହେଥିଲେ 1, 2, 3, 4। ଚାର ଥର ହେଇଗଲେ ଆମର ଆନ୍ସରରେ ପହଞ୍ଚି ଯିମା ମାଇନସ୍। ଆସୁନ୍ ଆମେ କିଛି ଉଦାହରଣ ଆଉ କର୍ମା। ଦେଖୁନ୍, 3 ଗୁଣନ ମାଇନସ୍ 2 ଅଛେ, ବେଲେ ଗୁଟେ ଧନାତ୍ମକ ସଂଖ୍ୟା ଆଉ ଗୁଟେ ଋଣାତ୍ମକ ସଂଖ୍ୟା ଯଦି ଗୁଣନ କର୍ମା ବେଲେ ଆମେ ଜାନନା ଯେ ଗୁଟେ ଋଣାତ୍ମକ ସଂଖ୍ୟା ଏକା ବାହାରିବା। ତ 3 ଦୁଣେ କେତେ ହେବା? ମାଇନସ୍ 6 ହେବା। ହେନ୍ତା ଏଟାକେ ଦେଖମା, 4 ତିରି 12, କିନ୍ତୁ ମାଇନସ୍ 12 ହେବା, ଋଣାତ୍ମକ ସଂଖ୍ୟା ବାହାରିବା। ହେନ୍ତା 5 ପଞ୍ଚା 25, କେନ୍ଟା ମାଇନସ୍ 25 ହେବା। କାଏଁ ଆମେ ଜାନନା, ଗୁଟେ ଧନାତ୍ମକ ସଂଖ୍ୟା ସହ ଋଣାତ୍ମକ ସଂଖ୍ୟାର ଗୁଣନ ହେଲେ ଗୁଣଫଳ ସବୁବେଲେ ଋଣାତ୍ମକ ସଂଖ୍ୟା ଏକା ବାହାରିବା। ଏଟାକେ ଯଦି ଆମେ ଏନ୍ତା ଦର୍ଶାମା, 3 ଆର୍ ମାଇନସ୍ 2, ଇ ଦୁଇଟା ସଂଖ୍ୟା ତ ଗୁଣଫଳ କାଣା ହେବେ? ମାଇନସ୍ 6 ହେବା। ଇଟାକେ ଚାହମା ବେଲେ ଗୁଣଫଳର ଗୁଟେ ଅନ୍ୟ ରୂପଟେ ଦେଇ ପାରମା, ମାଇନସ୍ ବାହାରେ ରହେବା, 3 ଗୁଣେ 6 ହେବା, ଆର୍ ମାଇନସ୍ଟା ମାଇନସ୍ ଏକା ହେଇଯିବା। 4 ତିରି 12, ମାଇନସ୍ 12, ଇଟାକେ ଆମେ ଏନ୍ତା ଚାହିଁ ପାରମା, ଗୁଣଫଳର ଅନ୍ୟ ରୂପ, 4 ଗୁଣନ 3, ଆର୍ ଇ ମାଇନସ୍ଟା ବାହାରେ ରହେବା। ହେନ୍ତା 4 ତିରି 12, ମାଇନସ୍କେ ମାଇନସ୍ ହେଇଯିବା। 5 ମାଇନସ୍ 5କେ ଆମେ 5 ପଞ୍ଚା 25 ଲେଖସୁଁ, ମାଇନସ୍ 25। ଆମେ ଚାହମା ବେଲେ ବନ୍ଧନୀ ଦେଇକରି 5 ପଞ୍ଚା ଆର୍ ମାଇନସ୍ ବାହାରେ ରଖିଦେମା ବେଲେ 5 ପଞ୍ଚା 25 ଏକା ହେବା। ଶୂନ ସହ ଋଣାତ୍ମକ ସଂଖ୍ୟାର ଗୁଣନ କାଣା ହେବା ଯେ ଇହାଦେ ଆମେ ଦେଖମା। ତ ଦେଖୁନ୍, ଆପଣମାନେ ଆଘଲିନୁ ଜାନିଛନ୍ ଯେ ଶୂନ ସହ ଧନାତ୍ମକ ସଂଖ୍ୟା ବି ଯଦି ଗୁଣନ ହେଲା ବେଲେ ଗୁଣଫଳ ଶୂନ ଏକା ହେସି। ଏନ୍ତା ଆଉ ଗୁଟେ ଉଦାହରଣ ନେଇଯିମା ବେଲେ ଶୂନ ଏକା ବା ଶୂନ ଦୁଣେ ଶୂନ, ଶୂନ ଏକ ଶୂନ ଏକା ହେସି। କିନ୍ତୁ ଆମକେ ବାହାର କରବା ଯେ ଶୂନ ସହ ଋଣାତ୍ମକ ସଂଖ୍ୟାର ଗୁଣନ। ତ ଆମେ ଦେଖମା, ଶୂନ ସହ ଯଦି ଋଣାତ୍ମକ ସଂଖ୍ୟାଟେ ନେଇଯିମା ବେଲେ କାଣା ହେବା ଗୁଣନ? ଶୂନ ଦୁଣେ ଶୂନ, ଆର୍ ଏଟା ମାଇନସ୍ ଅଛେ, ମାଇନସ୍ ହେଲେ ବି ମାଇନସ୍ ଶୂନ ଯାହା ପ୍ଲସ୍ ଶୂନ ବି ତାହା, ବେଲେ ତାର ଅର୍ଥ ଶୂନ ଏକା ହେସି। ସେଥିର୍ଲାଗି ମାଇନସ୍ ଶୂନ ବେଲେ ବି ହେ ପ୍ଲସ୍ ଶୂନ ସାଙ୍ଗେ ସମାନଟା, ତ ତାର ଅର୍ଥ ଗୁଣନ ଶୂନ ଏକା ହେବା। ତ ଆର୍ ଗୁଟେ ଉଦାହରଣ ନେଇଯିମା, ଭାବି ନଉନ୍ ଇନେ 18 ଅଛେ, 18 ଶୂନ ବି ଶୂନ ଏକା ହେବା, ଇନେ ମାଇନସ୍ ହେବା ଯାହା ପ୍ଲସ୍ ଶୂନ ହେବା ତାହା। ତ ତ ଇଥିରୁ ଆମେ ଇଟା ଜାନମା ଯେ ଶୂନ ସହ ଯେ କୌଣସି ଋଣାତ୍ମକ ସଂଖ୍ୟା ଯଦି ଗୁଣନ ହେଲା, ତ ଗୁଣଫଳ କାଣା ବାହାରିବା? ସବୁବେଲେ ଶୂନ ଏକା ବାହାରିବା। ଆସୁନ୍ ଆମେ କର୍ମା ଋଣାତ୍ମକ ପୂର୍ଣ୍ଣ ସଂଖ୍ୟା ସହ ଧନାତ୍ମକ ପୂର୍ଣ୍ଣ ସଂଖ୍ୟାର ଗୁଣନ। ଇଟାକେ ଆମେ ଏକ୍ଜାମ୍ପଲରେ ବୁଝମା। ଦେଖୁନ୍, ଯଦି ମୁଇଁ ନେନି 3 ଇଣ୍ଟୁ -5, ତ ଇଟାକେ ମୁଇଁ କାଣା ଲେଖି ପାରମି? ମାଇନସ୍ ଚିହ୍ନକେ ଇନେ ଲେଖମି ଆଉ 3 ଇଣ୍ଟୁ 5 ବି ମୁଇଁ ଲେଖି ପାରମି। ମାଇନସ୍‌କେ କମନ୍ ନିଆଗଲା ବେଲେ ମାଇନସ୍ ରହେବା, ଆର୍ 3 ପଞ୍ଚା 15, ମାଇନସ୍ 15 ଏକା ଆନ୍ସର ହେବା। ତ ଇଟାକେ ମୁଇଁ ଏନ୍ତା ବି ଲେଖି ପାରମି କେଁ? ମାଇନସ୍ ଯଦି ଇନେ ରଖନି, ଆଉ ଇନେ ବନ୍ଧନୀ ଲଗାନି, 3 ଇଣ୍ଟୁ ଇନେ ମାଇନସ୍ 5ର ଯୋଗାତ୍ମକ ବିଲୋମୀ, ଯୋଗାତ୍ମକ ବିଲୋମୀ, ଯୋଗାତ୍ମକ ବିଲୋମୀ। ଏନ୍ତା ଲେଖି ପାରମି କେଁ ମୁଇଁ? ବିଲକୁଲ ଲେଖି ପାରମି। ମାଇନସ୍ 5ର ଯୋଗାତ୍ମକ ବିଲୋମୀ କାଣା ହେସି? ପ୍ଲସ୍ 5 ହେସି। ସେଥିର୍ଲାଗି ମୁଇଁ ଲେଖି ପାରମି ଇଟାକେ। ତ ଇନେ କାଣା ହେଇଯିବା? ମାଇନସ୍ ଚିହ୍ନ ତ ମାଇନସ୍ ରହେବା, ଆର୍ ଇନେ 3 ଇଣ୍ଟୁ ମାଇନସ୍ 5ର ଯୋଗାତ୍ମକ ବିଲୋମୀ ପ୍ଲସ୍ 5, ତ ସେଥିର୍ଲାଗି ପ୍ଲସ୍ 5 ଲେଖି ପାରମି। ଆଉ ଇଟାକେ ଯେତେବେଲେ ଲେଖମି, 3 ପଞ୍ଚା 15 ହେଇଯିବା, ଆର୍ ମାଇନସ୍ ଚିହ୍ନ ଅଛେ, ମାଇନସ୍ 15 ହେଇଯିବା ଆମର୍ ଆନ୍ସର। ଇଟାକେ ଆମେ କେନ୍ତା ଲେଖି ପାରମା? A O B ଦୁଇଟି ଧନାତ୍ମକ ପୂର୍ଣ୍ଣ ସଂଖ୍ୟା ହେଲେ a into minus b ସମାନ ମାଇନସ୍ a into b ସମାନ, ମାଇନସ୍ ଚିହ୍ନ କମନ୍ ଗଲା ବେଲେ a into b ରହେବା। ବେଲେ ତାର ଅର୍ଥ ଇ ଯେନ୍ ପ୍ରଡକ୍ଟ ଅଛେ, ଇ ଗୁଣକ ଆର୍ ଗୁଣ୍ୟ ଆର୍ ଗୁଣକ ଯେନ୍ ଅଛେ, ଇ ଦୁହିଟା ଗୁଣନ ହେବେ ବେଲେ ଉତ୍ତର ସମାନ ଏକା ବାହାରିବା। ଇ ମାଇନସ୍ ଚିହ୍ନ b ରେ ଥାଉ କି ମାଇନସ୍ ଚିହ୍ନ a ରେ ଥାଉ, ମାଇନସ୍ ଚିହ୍ନ ଇଆଡ଼୍ ସିଆଡ଼୍ କଲେ ବି କିଛି ଉତ୍ତରରେ ଫରକ ନି ପଡ଼େ, ବୋଲେ ଗୁଣଫଳରେ ଉତ୍ତର କିଛି ଫରକ ନି ପଡ଼େ। ସେଥିର ଲାଗି ବୋଲିକରି ଇନେ ଆମେ ଦେଖୁନ୍ ହେରଫେର କରି ପାରନା, ମାଇନସ୍ 3 ଜାଗାରେ ମାଇନସ୍ 5ର ଯୋଗାତ୍ମକ ବିଲୋମୀ ଲେଖି ପାରମା। ହେନ୍ତା ଇନେ a into minus b ଯାହା, ମାଇନସ୍ a into b ବି ତାହା, ମାଇନସ୍ a into b ହେଇଯିବା ଆମର ଆନ୍ସର। ଆସୁନ୍ ଆମେ କିଛି ସଂଖ୍ୟାର ଗୁଣଫଳ ନିର୍ଣ୍ଣୟ କର୍ମା। ତ ଦେଖୁନ୍, ଇନେ ଆପଣମାନେ ଜାନିଛନ୍, 12 ଅଷ୍ଟା 96 ହେବା। ଗୁଟେ ଧନାତ୍ମକ ସଂଖ୍ୟା ଆଉ ଗୁଟେ ଋଣାତ୍ମକ ସଂଖ୍ୟା ଗୁଣନ ହେଲେ ଋଣାତ୍ମକ ସଂଖ୍ୟା ଏକା ବାହାରସି। ତ 12 ଅଷ୍ଟା 96, ମାଇନସ୍ ଲଗେଇଦେମି। ହେନ୍ତା ଦେଖୁନ୍ ଇନେ 14 ନୁଆ, 14 ନୁଆ 136 ହେସି। ତ ଇନେ ଲେଖିଦେମି 136, ଆରୁ ଇନେ ମାଇନସ୍ ଚିହ୍ନ ଲଗେଇଦେମି, ଯେହେତୁ ମାଇନସ୍ ଅଛେ। ହେନ୍ତା ଦେଖୁନ୍, ଇନେ କାଣା ହେଇଯିବା? ଇନେ ଆମେ 18 କେନ୍ତା ପଡ଼ିକା ନି ଜାନି। ତ ଆମେ କାଁ କର୍ମା? କିଛି ନି, ଆପଣ ପହଲା ଦଶକ ଘରକେ ଗୁଣନ କରବେ। 8 ଏକ 8, ବୋଲେ ତାର ଅର୍ଥ ଏଟା 80, 8 ଅଷ୍ଟା 64। 80 ଥିନ୍ ଆମେ ପହଲା 60 ମିଶାମା, 8 6 14, 144 ହେଇଯିବା ଇନେ ଆନ୍ସର। ହେଲେ 144, ଇନେ ମାଇନସ୍ 1 ହେବା। ବୋଲେ ଇନେ କାଣା ହେଲା? 8 ଏକ 8, 80 ହେଲା, 8 ଅଷ୍ଟା 64, 64 ବୋଲେ 60 ଆର୍ 4 କରିଦେବେ, ଗୁଲା ଗୁଲା ସଂଖ୍ୟା। 80 ଥିନ୍ 60 ମିଶେଇ ଦେଲେ 140, ଆର୍ ସେ 4କେ ମିଶେଇ ଦେଲେ 144 ହେଇଯିବା। ହେନ୍ତା ଇନେ ଦେଖୁନ୍, ଆମେ 16 କେନ୍ତା ନି ଜାନି, କିନ୍ତୁ 12 କେନ୍ତା ଜାନିଛୁଁ, ଭାବିନ। ତ 12 ଏକ 12 କରିଦେମା ବୋଲେ କେତେ ହେବା? 120 ହେଇଯିବା। 12 ଏକ 12 ବୋଲେ 120, ଆର୍ 12 ଛଅ 72, 120 ଥିନ୍ 72 ବୋଲେ 70 ମିଶୁନ୍, 120 ଥିନ୍ 70 ମିଶାଲେ 190, ଆର୍ 2 ମିଶେଇ ଦେମା ବୋଲେ 192 ହେଇଯିବା। ତ 192 ହେଇଯିବା, କିନ୍ତୁ ମାଇନସ୍ ଚିହ୍ନ ଅଛେ, ମାଇନସ୍ ଦେମା, ଯେହେତୁ ଗୁଟେ ଋଣାତ୍ମକ ସଂଖ୍ୟା ଆର୍ ଗୁଟେ ଧନାତ୍ମକ ସଂଖ୍ୟା ଗୁଣନ ହେଲେ ଋଣାତ୍ମକ ସଂଖ୍ୟା ଏକା ବାହାରସି, ସେଥିର୍ଲାଗି ମାଇନସ୍ ଦେବାର୍ ଲାଗି ପଡ଼ଲା ଆମକେ ଆନ୍ସର। ଇଟା ଦେଖୁନ୍ ଏନ୍ତା 15 ଗୁଣନ 16। ଭାବିନଉନ୍, 15 କେନ୍ତା ଜାନିଛନ୍ ବୋଲେ 15 କେନ୍ତା ହିସାବ କରବେ, ଆଉ 16 କେନ୍ତା ଜାନିଛନ୍ ବୋଲେ 16 କେନ୍ତା ହିସାବ କରବେ। ଆମକେ 15 କେନ୍ତା ଆସାନ ଲାଗବା, ତ 15ରେ କର୍ମା। 15 ଏକ 15 ବୋଲେ ଇଟା 150 ଗଲା, 150। 15 ଛଅ 90, 150 ଆର୍ 90 ମିଶାମା, ଗୁଲା ଗୁଲା ଅଛେ, ଆମକେ ସହଜିଆ ହେଇଯିବା। 150 90 ମିଶେଇ ଦେମା ବୋଲେ 9 5 14 ହେଇଯାଏସି ବୋଲେ 240 ହେଇଯିବା, 240। କିନ୍ତୁ ଇନେ ମାଇନସ୍ ଚିହ୍ନ ଆମର ଆନ୍ସର ହେଇପାରବା। ତ ଆପଣମାନେ ଦେଖିଲେ ଯେ ଆମେ ଗୁଣଫଲକେ କେତେ କେତେ ଜଲଦି ଆରାମସେ କରିପାରୁ। ଦୁଇଟା ଋଣାତ୍ମକ ସଂଖ୍ୟାର ଗୁଣନ ଆମେ ଇହାଦେ ଶିଖମା। ତ ଆପଣମାନେ ଜାନିଛନ୍ ଯେ -4 ଇଣ୍ଟୁ -3, ଏ ଦୁଇଟା ଋଣାତ୍ମକ ସଂଖ୍ୟା, ଇତାକେ ଆମେ ଗୁଣନ କର୍ମା ବେଲେ କାଣା ହେବା? 4 ତିରି 12 ହେଇଯିବା, ଆଉ ମାଇନସ୍ ଗୁଣନ ମାଇନସ୍ କାଣା ହେଇଯିବା? ପ୍ଲସ୍ ହେଇଯିବା। ଆମେ ଇତାକେ ଚାହେମା ବେଲେ ଏନ୍ତା ଲେଖି ପାରମା, -4 ଇଣ୍ଟୁ -3କେ ଆମେ କାଣା ଲେଖି ପାରମା? ଇତାର ତାର ଯୋଗାତ୍ମକ ବିଲୋମୀ, ପ୍ଲସ୍, -4ର ଯୋଗାତ୍ମକ ବିଲୋମୀ କାଣା ହେଇଯାସି? ପ୍ଲସ୍ 4 ଗୁଣନ -3ର ଯୋଗାତ୍ମକ ବିଲୋମୀ କାଣା ହେଇଯିବା? ପ୍ଲସ୍ 3। ଇ ଦୁହିଟା ସମାନ ଏକାନ, ସେଥିର୍ଲାଗି ବୋଲିକରି 4 ତିରି 12 ହେଲା, ମାଇନସ୍ ଇଣ୍ଟୁ ମାଇନସ୍ ବାଲା, ବେଲେ ତାର ଅର୍ଥ ଦୁଇଟା ଋଣାତ୍ମକ ସଂଖ୍ୟାର ଗୁଣନଫଲ କାଣା ହେଇଯିବା? ଧନାତ୍ମକ ସଂଖ୍ୟା ଏକା ବାହାରିବା। ଇଟାକେ ଆମେ ଏନ୍ତା କହିପାରମା, a O b ଦୁଇଟା ଧନାତ୍ମକ ପୂର୍ଣ୍ଣ ସଂଖ୍ୟା ଯଦି ହେଲା, ମାଇନସ୍ a into minus b ସମାନ ପ୍ଲସ୍ a into b ହେଇଯିବା।